ଜଲଧାରା ଯୋଜନା। ସରକାର ଏବେ ନୂଆ ଯୋଜନାଟେ ଲଞ୍ଚ କରିଛନ୍। ଇ ଯୋଜନାଟା ଆପଣମାନେ ନିଜର ମୋବାଇଲରେ କେନ୍ତା କରି ଆବେଦନ କରବେ, ସେଟା ମୁଇଁ ଆପଣକେ ଗୁଟେ ଗୁଟେ କରି ବତାବି ଆଜ୍ଞା। ଅନଲାଇନ୍ A two Z ମୁଇଁ ଆପଣକେ ବତାବି। କାଁ ଯେ ଦେଖନ୍, କୌଣସି ଚ୍ୟାନେଲରେ ଇ ଭିଡ଼ିଓଟା ଅପଲୋଡ଼ ନାଇଁ ହେବା। ଯାହା ବି ଅନଲାଇନଟା ଅପଡେଟ୍ ହେସି ଚାଷୀ ମାନଙ୍କରଟା, ପହେଲା ଆମେ ଆମର୍ ଚ୍ୟାନେଲରେ ଅପଲୋଡ଼ କରସୁଁ ଆଜ୍ଞା। ଏବେ ଆସନ୍, ମେନ୍ ଟପିକ୍ ଉପରେ ଆମେ ଆଲୋଚନା କର୍ମା, କେନ୍ତା କରି ନିଜର ମୋବାଇଲରେ କେଡ଼େ ସୁନ୍ଦର ଭାବରେ ଆପଣ ଆବେଦନ କରିପାରବେ। ତ ଏଥିର୍ ଲାଗି ଦେଖନ୍, ଗୋ ସୁଗମ ପୋର୍ଟାଲରେ ଯେନ୍ଟାକି ଆପଣକେ ପହେଲା ସର୍ଚ୍ଚ କରବା ପଡ଼ବା। ଆପଣ କ୍ରୋମ୍ ବ୍ରାଉଜରରେ ଗୋ ସୁଗମ ଲେଖିକରି ସର୍ଚ୍ଚ କରବେ। ସର୍ଚ୍ଚ କରି ସାରଲା ପରେ ଦେଖନ୍ ଆଜ୍ଞା, ଇନେ ଆପଣକେ ଲେଖା ହେଇଛେ, ଦେଖନ୍, ଗୋ ସୁଗମ ପୋର୍ଟାଲର ଯେନ୍ ଅଫିସିଆଲି ଲେଖା ହେଇଛେ, ଇନେ ଆପଣମାନେ ସିଲେକ୍ଟ କରବେ ଗୋ ସୁଗମ ନେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ତାପରେ ଦେଖନ୍, ଇନେ ଆପଣମାନେ ଠଟେଇ ଦେବେ ହାତକେ ଟିକେ। ଠଟେଇ ଦେଇ ସାରଲା ପରେ ଦେଖନ୍, ଇନେ ଗୋଟେ ଅପସନ୍ ହଉଛେ ଟାଇପ୍। ଟାଇପ୍ରେ ଆପଣ କାଣା ଲେଖବେ ଆଜ୍ଞା? ଦେଖନ୍, ଇନେ ଆପଣକେ ଟାଇପ୍ରେ ଲେଖବେ, ମୁଇଁ ଆପଣଙ୍କୁ ବତେଇ ଦଉଛେ ଆପଣଙ୍କର ସୁବିଧା ଲାଗି। ଟାଇପ୍ରେ ଦେବେ ସ୍କିମ୍ ଆଜ୍ଞା। ମୋର ଦେଖନ୍, ସ୍କିମ୍ରେ ଆପଣମାନେ ସିଲେକ୍ଟ କରବେ। ସ୍କିମ୍ରେ ସିଲେକ୍ଟ କରି ସାରଲା ପରେ ଦେଖନ୍, ଇନେ ଯେନ୍ଟାକି ଆପଣଙ୍କର କାଣା ଲେଖବେ ନା, ଏଗ୍ରିକଲଚର ଯେନ୍ ଦେଇଛେ, ଇନେ ଆପଣ ସର୍ଚ୍ଚ କରବେ ଯେନ୍ଟାକି ଆପଣଙ୍କର କାଣା ଆଜ୍ଞା, ସଏଲ କଞ୍ଜରଭେସନ୍ ଆଜ୍ଞା। ମନେ ରଖନ୍, ଇନେ ଆପଣ ସିଲେକ୍ଟ କରବେ, ସଏଲ କଞ୍ଜରଭେସନରେ ଆପଣମାନେ ସିଲେକ୍ଟ କରବେ। ଇନେ ସିଲେକ୍ଟ କରି ସାରଲା ପରେ ଓକେ ଅପସନରେ ଆମେ ସିଲେକ୍ଟ କର୍ମା। ପୁରା ଅତି ସୁନ୍ଦର ଭାବରେ ବତେଇ ଦଉଛେଁ। ତାପରେ କାଏଁ କରବେ? ଦେଖନ୍, ସର୍ଚ୍ଚ ଅପସନ୍, ଇ ଯେନ୍ ସର୍ଚ୍ଚ ଅପସନ୍ ଦେଇଛେ, ଇନେ ଆପଣମାନେ ସର୍ଚ୍ଚ କରବେ। ସର୍ଚ୍ଚ କରି ସାରଲା ପରେ ଦେଖନ୍, ତଲକେ ଟିକେ ସ୍କ୍ରୋଲ୍ କରବେ। ସ୍କ୍ରୋଲ୍ କରି ସାରଲା ପରେ ଇନେ ଗୋଟେ ଅପସନ୍ ଲେଖା ହେଇଛେ, ଦେଖନ୍, ଜଲଧାରା ଯୋଜନା ଲେଖା ହେଇଛେ। ତାପରେ ଦେଖନ୍, ଇନେ ଲେଖା ହେଇଛେ, ତାର ଫଟୋଟା ଦେଖା ହେଇଛେ ଆଜ୍ଞା। ଦେଖନ୍, ଇ ଦୁଇଟା ଫଟୋ ଆସଲା। ତାପରେ ତଲକେ କାଏଁ କରବେ? ତଲକେ ଟିକେ ସ୍କ୍ରୋଲ୍ କରବେ। ସ୍କ୍ରୋଲ୍ କରି ସାରଲା ପରେ ଇନେ କାଏଁ କରବେ ନା, ଆପ୍ଲାଏ ଦେଇଛେ, ଇ ଆପ୍ଲାଏ ଅପସନରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ପହଲା ଗୋଟେ ଅପସନ୍ ଦେଇଛେ, ଦେଖନ୍, ଇନେ କାଏଁ କରବେ? ଆପଣଙ୍କର ଆଧାର ନମ୍ବରଟା ଇନେ ଏଣ୍ଟର କରବେ ଆଜ୍ଞା। ଆଧାର ନମ୍ବର ଏଣ୍ଟର କରବା ଆଗରୁ ମନେ ରଖନ୍ ଆଜ୍ଞା, ଆପଣଙ୍କର ଆଧାର କାର୍ଡ ସଙ୍ଗେ ମୋବାଇଲ ନମ୍ବର ଲିଙ୍କ ହେଇଥିବା କଥା, ତାପରେ ହେଇପାରବା। ଆର୍ ଗୁଟେ କଥା, ମେନ୍ କଥା ଆଜ୍ଞା, ଦେଖନ୍, ଆପଣଙ୍କର କୃଷକ ଓଡ଼ିଶା ପୋର୍ଟାଲଟା ଯେନ୍ ଜମିରେ ଆପଣମାନେ ଆବେଦନ କରୁଛନ୍, ସେ ଜମିଟା ଆକ୍ଟିଭ ହେଇଥିବା କଥା। ତାପରେ କାଏଁ କରବେ ନା, ଇନେ ଆପଣଙ୍କର ଆଧାର ନମ୍ବରଟା ଏଣ୍ଟର କରବେ। ଇନେ ଆଧାର ନମ୍ବର ଦେବେ। ଚାଲନ୍, ମୁଇଁ ଆପଣଙ୍କ ସାମନେ କରିଦଉଛେଁ। ସାରଲା ପରେ ଦେଖନ୍, ଆପଣ ଯେନ୍ ନମ୍ବର ରେଜିଷ୍ଟ୍ରେସନ ଅଛେ, ସେ ନମ୍ବର ଗୋଟେ OTP ଯିବା ଆଜ୍ଞା। ଭେରିଫାଏ ଅପସନରେ ସିଲେକ୍ଟ କରବେ। ଆପଣ ସାମନେ ମୁଇଁ କରିଦଉଛେଁ। ତାପରେ ଆଜ୍ଞା ଦେଖନ୍, ଇ ଭଳିଆ ଆପଣଙ୍କର ଅପସନ୍ ଆସବା, ଆପଣଙ୍କର ଫଟୋଟା ଯେନ୍ଟାକି ପଲେଇ ଆସବା। ଦେଖନ୍, ଆପଣ ସ୍କ୍ରିନ୍ର ସାମନେ ଦେଖିପାରୁଛନ୍, ଯେନ୍ଟାକି ଇନେ ଆପଣଙ୍କର ଫଟୋଟା ଆଉଛେ। ତ ଇ ସାଇଡ଼୍ରେ ଦେଖନ୍, ଆପଣଙ୍କର ଲେଖା ହଉଛେ ଥ୍ରୀ ଡଟ୍। ଇ ଯେନ୍ ଥ୍ରୀ ଡଟ୍, ଯେନ୍ ଶିବଲିଙ୍ଗରେ ଯେନ୍ ତିନିଟା ଗାର୍ ଥିସି, ଇନେ ଆପଣ ସିଲେକ୍ଟ କରବେ। ସିଲେକ୍ଟ କରି ସାରଲା ପରେ ଦେଖନ୍, ଇନେ ଗୋଟେ ଅପସନ୍ ରହୁଛେ, ସ୍କିମ୍ ଆଣ୍ଡ ସର୍ଭିସ ଦେଇଛେ, ଇନେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣ ଇ ଭଳିଆ ତଲକେ ତଲ ପଲେଇ ଆସବେ। ଇନେ ଗୋଟେ ଅପସନ୍ ଦଉଛେ, ଦେଖନ୍, ସଏଲ କଞ୍ଜରଭେସନ୍, ଯେନ୍ଟାକି ଇନେ ଆପଣମାନେ ସିଲେକ୍ଟ କରବେ ଆଜ୍ଞା। ସଏଲ କଞ୍ଜରଭେସନରେ ସିଲେକ୍ଟ କରି ସାରଲା ପରେ ଦେଖନ୍, ଇନେ ଆପଣଙ୍କୁ ଅପସନ୍ ଦଉଛେ ଯେନ୍ଟାକି ଆପ୍ଲାଏ ନାଉ। ତ ଇନେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଦେଖନ୍, ଆପଣଙ୍କର ମୋବାଇଲ ଇ ଭଳିଆ ପଲେଇ ଆସବା। ସାଫ୍ ସାଫ୍ କୁହାଯାଉଛେ ଯେ ଆପଣ ଯେନ୍ ଗୋ ସୁଗମରେ ଅପଡେଟ୍ କରୁଛନ୍, ଯେନ୍ ଜଲଧାରା ଯୋଜନା ଆବେଦନ କରୁଛନ୍, ଆପଣ କୃଷକ ଓଡ଼ିଶା ପୋର୍ଟାଲ ପହଲା ଅପଡେଟ୍ କରନ୍ ବୋଲି କହୁଛେ। ତ ପହଲା ଆପଣମାନେ ଅପଡେଟ୍ କରବେ। କୃଷକ ଓଡ଼ିଶା ପୋର୍ଟାଲରେ ଯେନ୍ ସବୁ ଅପଡେଟ୍ ଦେଇଥିବେ, ସେ ସବୁ ଡିଟେଲଟା ଆସବା। ଆପଣ ସ୍ମଲ୍, ମାର୍ଜିନାଲ ସବୁ ଡିଟେଲଟା ପଲେଇ ଆସବା। ପଲେଇ ଆସଲା ପରେ ଦେଖନ୍, ଆପଣ ତଲକେ ଟିକେ ସ୍କ୍ରୋଲ୍ କରବେ। ସ୍କ୍ରୋଲ୍ କରି ସାରଲା ପରେ ଦେଖନ୍, ଇନେ ଯେନ୍ଟାକି କୁହାହଉଛେ ମେଲ୍ କି ଫିମେଲ୍, ସେଟା ଆପଣଙ୍କର ଅଲରେଡ଼ି ଅଟୋମେଟିକ୍ ସିଲେକ୍ଟ ହେଇଛେ। ସିଲେକ୍ଟ ହେଇ ସାରଲା ପରେ ପହଲା ଦେଖନ୍ ଆଜ୍ଞା, ଇନେ ମେନ୍ ଜିନିଷ୍ ହଉଛେ ଯେନ୍ଟାକି ଯେନ୍ମାନେ ଡିସେବିଲିଟି ରହୁଛନ୍ ଆଜ୍ଞା, ଯେନ୍ମାନେ ବିକଲାଙ୍ଗ ଅଛନ୍, ସେମାନଙ୍କର ଲାଗି ଦେଖନ୍ 40% ଆପଣକେ ସବସିଡି ଦିଆଯିବା ଆଜ୍ଞା। ମନେ ରଖନ୍, 40% ଏକ୍ସଟ୍ରା ଆପଣକେ ବୋନସ୍ ଆକାରେ ଯେନ୍ଟାକି ଦିଆଯାଉଛେ ଆଜ୍ଞା। ଦେଖନ୍, ଇନେ 40% ଡିସେବିଲିଟି ଯେନ୍ ରହୁଛନ୍, ଇଟା ଯଦି ଡିସେବିଲିଟି ଯଦି ଅଛନ୍ ବୋଇଲେ ୟେସ୍ କରବେ, ନାଇଁ ହେଲେ ଆପଣମାନେ ନୋ କରବେ ଆଜ୍ଞା। ଦେଖି ସାରଲା ପରେ ଇନେ କାଏଁ କରବେ? ସେଭ୍ ଆଣ୍ଡ ନେକ୍ସଟ, ଇ ଉପରେ ଆପଣମାନେ ସିଲେକ୍ଟ କରବେ ଆଜ୍ଞା। ତାପରେ ଦେଖନ୍, ଇନେ ଗୋଟେ ଅପସନ୍ ଦଉଛେ ଆପଣଙ୍କର। ପହଲା ଆପଣ କାଏଁ କରବେ? ଆପଣଙ୍କର ଡିଷ୍ଟ୍ରିକ୍ଟଟା ଇନେ ଭରିଦେବେ, ତାପରେ ଆପଣଙ୍କର ବ୍ଲକଟା ଇନେ ଭରିଦେବେ। ଭରି ଦେଇ ସାରଲା ପରେ ଆପଣଙ୍କର ଗ୍ରାମ ପଞ୍ଚାୟତଟା ଇନେ ଭରିଦେବେ, ତାପରେ ଆପଣଙ୍କର ଗାଁଟା ଇନେ ଭରିଦେବେ। ଭରି ଦେଇ ସାରଲା ପରେ କାଏଁ କରବେ? ଆପଣ କୃଷକ ଓଡ଼ିଶା ପୋର୍ଟାଲରେ ଯେନ୍ ସବୁ ଜମିଟା ଅପଡେଟ୍ କରିଛନ୍, ସେ ସବୁ ଜମିଟା ଇନେ ଗୁଟେ ଗୁଟେ କରି ଦିଶବା। ତାପରେ ଦେଖନ୍, ଆପଣ କୃଷକ ଓଡ଼ିଶା ପୋର୍ଟାଲରେ ଯେହେତୁ କରିଛନ୍, ଆଗରୁ ଜମିଟା ଅପଡେଟ୍ କରିଛନ୍, ଯଦି କୃଷକ ଓଡ଼ିଶା ପୋର୍ଟାଲରେ ଜମି ଅପଡେଟ୍ ନାଇଁ କରା ବୋଲେ ନିହାତି ସାଙ୍ଗେ ସାଙ୍ଗେ ଆପଣକେ ଅପଡେଟ୍ କରବାକେ ପଡ଼ବା। ତାପରେ ଆଜ୍ଞା ଗେଟ୍ ଡିଟେଲ୍ ଉପରେ ଆମେ ଇନେ ସିଲେକ୍ଟ କର୍ମା। ଇନେ ଦେଖନ୍, ଯେନ୍ତା ବତଉଛେଁ, ତାପରେ ଦେଖୁନ୍, ଆପଣ କେନ୍ ଜମିରେ କରବାର୍ ଲାଗି ଚାହୁଁଛନ୍, ଆପଣର ଜମି ଡିଟେଲ୍ ସବୁ ଗୁଟେ ଗୁଟେ ପଲେଇ ଆସବା। ଆପଣ ଯେନ୍ ଜମି ନେବାର୍ ଲାଗି ଚାହୁଁଛନ୍, ସେ ଜମିର ଇନେ ଯେନ୍ଟାକି ଆପଣ ଏରିଆ ସିଲେକ୍ଟ କରବେ ଆଜ୍ଞା। ଆପଣ ସାମନାରେ ଦେଖିପାରୁଛନ୍, ଯେନ୍ଟାକି ଆପଣ ଯେନ୍ ଜମିଟା କରବାର୍ ଲାଗି ଚାହୁଁଛନ୍, ସେ ଯେନ୍ଟାକି ସିଲେକ୍ଟ ଅପସନ୍ ଦେଇଛେ, ଇନେ ଆପଣଙ୍କୁ ସିଲେକ୍ଟ ଅପସନ୍ ଦେଇଛେ, ଇ ସିଲେକ୍ଟ ଅପସନ୍ରେ ସିଲେକ୍ଟ କରବେ। ସିଲେକ୍ଟ କରିଦେଇ ସାରିଲା ପରେ ଦେଖୁନ୍, ଇନେ ଗୁଟେ ଅପସନ୍ ଦେଇଛେ ଆଜ୍ଞା। ଦେଖୁନ୍, ଯେନ୍ଟାକି ଆପଣର ଅପସନ୍ ଦେଇଛେ ପଣ୍ଡଟା, ଇନେ ଆପଣମାନେ ସିଲେକ୍ଟ କରବେ। ପହଲା ତ ଦେଖୁନ୍, ଆପଣ ଯଦି 25 ମିଟର ଲମ୍ବା, 25 ମିଟର ଉଷାର ଯଦି କରବା ଲାଗି ଚାହୁଁଛନ୍, ମନେ ରଖୁନ୍ 25 ମିଟର ଆପଣଙ୍କର ଉଷାର ରଖୁଛନ୍, 25 ମିଟର ଲମ୍ବା ଯଦି ରଖୁଛନ୍ ଆର୍ ଗାଢ଼ା ରଖବେ 3 ମିଟର ବୋଇଲେ ଆପଣକେ 2 ଲକ୍ଷ ଟଙ୍କା ଆପଣ ଇ ଜାଗାରେ ପଇସାଟା ପାଇବେ ଆଜ୍ଞା। ଠିକ୍ ସେ ଭଳିଆ 20 ମିଟର ଲମ୍ବା, 20 ମିଟର ଉଷାର, ଗାଢ଼ା ରଖବେ ଆପଣଙ୍କର 3 ମିଟର ବୋଇଲେ 1 ଲକ୍ଷ। ଠିକ୍ ସେ ଭଳିଆ ଆପଣ ଯଦି 15 ମିଟର ଲମ୍ବା, 15 ମିଟର ଉଷାର, ଗାଢ଼ା ରଖୁଛନ୍ 3 ମିଟର ବୋଇଲେ ଆପଣକେ କେତେ ମିଲବା ନା 70,800 ଟଙ୍କା ପାଇବେ। ମତେ ଏବେ କୌଣସି ଜିନିଷ କରବାର ନା, ମୁଇଁ ଆପଣକେ ଡେମୋ ହିସାବରେ କରିଦଉଛେଁ। ଦେଖୁନ୍, ଇନେ ଆମେ ସିଲେକ୍ଟ କର୍ମା। ସିଲେକ୍ଟ କରିଦେଇ ସାରିଲା ପରେ ଦେଖୁନ୍, ଆପଣ ଯେନ୍ ବ୍ୟାଙ୍କ ଡିଟେଲଟା ଦେଇଥିଲେ କୃଷକ ଓଡ଼ିଶା ପୋର୍ଟାଲରେ, ଆପଣ ଯେନ୍ ବ୍ୟାଙ୍କଟା DBT ଅଛେ, ସେ ସବୁ ଡିଟେଲ ପଲେଇ ଆସବା। ତାପରେ ସେଭିଂ ଆକାଉଣ୍ଟ, ଯେହେତୁ ଇନେ ଆକାଉଣ୍ଟ ଟାଇପ୍, ଆମେ ଇନେ ସେଭିଂ ଆକାଉଣ୍ଟ ହିଁ ସିଲେକ୍ଟ କରବେ। ତାପରେ ଆଜ୍ଞା ସେଭ୍ ଆଣ୍ଡ ନେକ୍ସଟ ଅପସନ୍ରେ ଆପଣମାନେ ସିଲେକ୍ଟ କରିଦେବେ। ଯେତେବେଲେ ଇନେ ସିଲେକ୍ଟ କରୁଛନ୍, ଆପଣଙ୍କର ଏଇ ଭଳିଆ ପଲେଇ ଆସବା। ପହଲା ଦେଖୁନ୍, ଫଟୋ ID card, ମନେ ରଖୁନ୍, ଫଟୋ ID card ଦେଇଛେ, ଇନେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣଙ୍କର ID card ହିସାବରେ ଆପଣଙ୍କର ଆଧାର କାର୍ଡ ଦେଇପାରବେ। ପହଲା ଅପସନ୍ ଆଧାର card, driving licence, Indian passport, MGNREGA job card, ତାପରେ ରହେଲା health insurance smart card, PAN card, bank passbook, ଏନ୍ତା କେତେ ନି କେତେ ସବୁ ଡକୁମେଣ୍ଟ ମାନେ ଅଛେ। ତ ଆପଣଙ୍କର ସମସ୍ତଙ୍କର ପାଖେ ନିହାତି ଭାବରେ ଆଧାର କାର୍ଡଟା ଥିବା। ଇଟା ସରଲା ପରେ ଦେଖୁନ୍, ଇନେ ଯେନ୍ଟାକି ଚଏସ୍ ଏ ଫାଇଲ୍, ଆପଣ ଇ ଫାଇଲଟା ଇନେ ସିଲେକ୍ଟ କରବେ ଆଜ୍ଞା। ତାପରେ ଆଜ୍ଞା ଦେଖୁନ୍, ଆପଣ ତାପରେ ବ୍ୟାଙ୍କ ପାସବୁକ୍, ଆପଣ ଯେନ୍ ବ୍ୟାଙ୍କଟା ଦେଇଛନ୍, ସେ ବ୍ୟାଙ୍କର ପାସବୁକ୍ର ଫଟୋଟା ଇନେ ଆପଣ ଇନେ ଭରିଦେବେ। ଆପଣ କାଣା ଲେଖା ହଉଛେ, ନୋଟରୀ ଅଣ୍ଡରଟେକିଂ, ଯେନ୍ଟାକି ଆମେ ଷ୍ଟାମ୍ପ ବୋଲି କହେସୁଁ। ତ ଷ୍ଟାମ୍ପଟା ଆପଣ କେନେ ଲେଖାବେ? ଆପଣଙ୍କର ଅଞ୍ଚଳର ଯେକୌଣସି ଗୋଟେ ଓକିଲ ପାଖକେ ଯାଇକରି ନୋଟରୀ ଗୋଟେ ଆପଣକେ ଲେଖା ପଡ଼ବା, ଯେନ୍ଟାକି ଆମେ ଷ୍ଟାମ୍ପ ବୋଲି କହେସୁଁ। ତ କାଏଁ କାରଣ ଲାଗି ଆପଣ କରୁଛନ୍? ଯେହେତୁ ଆମେ ଜମିରେ ଆମେ କାଣା ଗୋଟେ ପୋଖରୀ ଖୁଲବା ଲାଗି ଚାହୁଁଛୁଁ, ଯେନ୍ଟାକି ଜଲଧାରା ଯୋଜନାରେ, ତ ସେଥିଲାଗି ଆପଣ ଗୋଟେ ଷ୍ଟାମ୍ପଟେ ଲେଖିକରି ଆନବାକେ ପଡ଼ବା। ତାପରେ ଆଜ୍ଞା ଦେଖୁନ୍, ଆର ଡକୁମେଣ୍ଟ ଯେନ୍ ଆପଣ ଯେତେବେଲେ କରୁଛନ୍, ଯେନ୍ଟା ଆପଣ ଜମି ପଟ୍ଟାଟା ଇନେ ଆପଣକେ ଅପଲୋଡ଼ କରବାକେ ପଡ଼ବା। ତାପରେ ଆଜ୍ଞା ଦେଖୁନ୍, ଆପଣ ଯେନ୍ ଜମିରେ କରୁଛନ୍, ଯେନ୍ ଭେରିଫିକେସନ୍ ଫ୍ରମ୍ ରେଭିନ୍ୟୁ ଅଥରିକେସନ୍, ଯେନ୍ଟାକି RI ତହସିଲଦାର ପାଖକେ ଯାଇକରି, ଆପଣର ଅଞ୍ଚଳର RI ହଉ କିମ୍ବା ତହସିଲଦାର ପାଖକେ ଯାଇକରି ଗୋଟେ ଆପଣକେ ରେଭିନ୍ୟୁ ଗୋଟେ ଲେଖିକରି ଆନବାକେ ପଡ଼ବା। ଗୋଟେ EPDP ଟାଇପ୍ର ସେମାନେ କେଚମେଚ୍ ଗୋଟେ ଲେଖିଦେବେ ଯେ ହଁ, ପ୍ରକୃତରେ ଏମକା ଜାଗାରେ ସେ ଜଣେ ଜଲଧାରା ଯୋଜନାରେ ଆବେଦନ କରିପାରବା ବୋଲି ଗୋଟେ କେଚମେଚ୍ ଗୋଟେ ଆପଣକେ ବନେଇଦେବା RI ଗୋଟେ କିମ୍ବା ଆପଣ ତହସିଲଦାର। କରିଦେଇ ସାରିଲା ପରେ ଇନେ ଅପଲୋଡ଼ କରିଦେବେ। କରିଦେଇ ସାରିଲା ପରେ ଦେଖୁନ୍, ଇନେ ଯେନ୍ଟାକି ସେଭ୍ ଆଣ୍ଡ ନେକ୍ସଟ ଉପରେ ଆପଣମାନେ ସିଲେକ୍ଟ କରିଦେବେ, ସାଙ୍ଗେ ସାଙ୍ଗ ଆପଣଙ୍କର ଅଟୋମେଟିକ୍ ଆକ୍ଟିଭ୍ ହେଇଯିବା। ଆକ୍ଟିଭ୍ ହେଇ ସାରିଲା ପରେ ଆଜ୍ଞା ଆପଣ କାଏଁ କରବେ? ଆପଣ 15-20 ଦିନ ଜୁଗବେ, ଆପଣଙ୍କର କମ୍ପଲସରି ଆପଣଙ୍କର ଆଜ୍ଞା ମାନେ ଆସିକରି ଯେନ୍ଟାକି ଆପଣଙ୍କର କରିଦେବେ, ଫିଜିକାଲ ଭେରିଫିକେସନ୍ ହେବା। ତାପରେ କାଏଁ କରବେ? ଆପଣ ଯେନ୍ ଅଞ୍ଚଳର ସଏଲ୍ କନଜରଭେସନ୍ ଅଫିସ୍ ଅଛେ ଆପଣ ଡିଷ୍ଟ୍ରିକ୍ଟର, ସେ ଜାଗାକେ ଯାଇକରି ଆପଣମାନେ ଏଇଟା ଆବେଦନ କରିପାରବେ, ଯେନ୍ଟାକି ଆପଣ ଅଫିସକେ ଯାଇକରି ଡକୁମେଣ୍ଟଟା ସବମିଟ୍ କରବେ, କିମ୍ବା ନାଇଁ କଲେ ବି କୌଣସି ଅସୁବିଧା ନାଇଁ। ସବୁ ଭେରିଫିକେସନ୍ ହେଲା ପରେ ଆରାମସେ ଆପଣ ଏଇ ଯୋଜନାର ବେନିଫିଟଟା ପାଇପାରବେ। ତ ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ପହଲା କରି ଦେଖୁଛନ୍ ବୋଲେ ନିହାତି ଭାବରେ ଟିକେ ସବସ୍କ୍ରାଇବ୍ ଟିକେ କରିଥିବେ।